ଦିଦି କହୁଛନ୍ ଚାଲ୍ ଭିତରକେ। ଦେଖୁନ୍, ମାନେ ଦୁଇଟା ଲୋକ୍ ଏନ୍ତା ଡାକୁଛନ୍ ଯେ ଆଉ ନି କହନା। ମତେ ଲାଗୁଛେ ଆଉ ମୁଇଁ ନ୍ୟୁ ଗେଷ୍ଟ। ବହୁତ ଥର ଆସିଛେ ମୋର୍ ଦିଦି ପାଖେ, ଏଇଟା ଫାର୍ଷ୍ଟ ଟାଇମ୍ ନେଇ ସେ। ଦିଦି, କାଣା କହୁଛ? ହଉ ଚାଲ, ଗୁଟେ ଗରମ ଗରମ ଚା ହେଇଯାଉ, ମତେ ଥଣ୍ଡା ବି ହେଇଛେ, ହେଥିର୍ ଲାଗି ଅଦରକ ବାଲା ଚା। ଠିକ୍ ଅଛେ ଦି। ଫ୍ୟାନ୍ ବି ଚାଲୁଥିଲା ତ ହେଥିର୍ ଲାଗି ସାଉଣ୍ଡ ବି ବେଶୀ ହଉଛେ, ଆଉ ମାନେ ରାସ୍ତା ପାଖେ ବି ଘର୍ ଅଛେ ହେଥିର୍ ଲାଗି। ଆଉ ଦେଖନ୍, ମୋର୍ ଦିଦି ଅଦରକ କାଟୁଛନ୍ ଏବେ ଚା ବନାବାର୍ ଲାଗି। ମାନେ ସେମାନେ କହୁଛନ୍ କି ତୋତେ ତ ଥଣ୍ଡା ହେଇଛେ ଆଉ ଅଦରକ ବାଲା ଚା ବନେଇଦେବି ବୋଲିକିନା। ଆଉ ଚା ପୁରା ବଢ଼ିଆ ବନାସନ୍। ହଉ ଚାଲନ୍, ବାହାରର୍ ଭ୍ୟୁ ଟିକେ ଦେଖମା। କାଁ କାଜେ ବୋଲେ ଦିଦି ଚାହା ନି ବନାବାର୍ ତା, ଆଉ ବନେଇ ସାରବା ତକ୍ ଟିକେ ବାହାରର୍ ଭ୍ୟୁ ଟିକେ ଏନ୍ଜୟ କର। ଆଉ ଦେଖନ୍, ପୁରା ବାହାରର୍ ଭ୍ୟୁ ପୁରା ମସ୍ତ ଅଛେ। ଆଉ ଦିଦି ଫୁଲ୍ ଗଛ୍ ମାନେ ଜଗେଇଛନ୍, ଆଉ ସେମାନେ ଫୁଲ୍ ଗଛ୍ ମାନେ ଜଗାବାର୍ ଲାଗି ବହୁତ ଭଲ୍ ପାଏସନ୍। ମତେ ତ କିଛି ଫୁଲ୍ ଗଛ୍ ଜଗା ଆସେନି, କିଛି ନି। ଆଉ ଦେଖନ୍, ଏଟା ମୋର୍ ଦିଦି ଚାହା ବନଉଛନ୍ ଆରୁ ଘାଟି ଦଉଛନ୍। ଚା ବାର୍ ନି ଦିଶବାର୍, କେନ୍ତା ଦିଶବା ଯେ ପରେ ଦିଦି। ଆଉ ଏଇଟା ମୁଇଁ ଜିଲେବି ଆନିଦେଇଥିଲି ଦିଦିକେ ଆଉ ମିତାକେ। ହେଲେ କାଁ କରବ, ମୁଇଁ ଖାଇ ଦଉଛେଁ ଦେଖନ୍। ଆଉ ମିତାକେ ବୋଇଲି, ମିତା ଧର୍ ଖାଇଦେ। ହେଲେ ସିଏ ସବୁବେଲେ ଫୋନ୍ ନା ଦେଖ, ସେ କହୁଛେ କି ମୁଇଁ ଦିଦି ତମେ ଭିଡ଼ିଓ କଲା ବେଲେ ସବୁବେଲେ ଫୋନ୍ ଦେଖୁଥିସି ବୋଲୁଛେ। ଆଉ ଦେଖନ୍, ଦିଦି ଏତେ ବଢ଼ିଆ କରି ସଜେଇଛନ୍ ତାକର୍ ରୁମ୍କେ। ଆଉ ମୁଇଁ ଯେବେ ବି ଆଏସିଁ ଦିଦି ପାଖକେ, ଇସ୍ମାଇଲ୍ ସାଙ୍ଗେ ସବୁବେଲେ ଖେଲସିଁ। ଆଉ ଦିଦି ବି ମତେ କହେସନ୍, ତୁଇ ଯଦି ମନ୍ ଦୁଃଖ ନେ ଥିବୁ ତାହେଲେ ମୋର୍ ପାଖକେ ପଲେଇ ଆସୁ ବୋଲିକିନା। ଆଉ ମନ୍ ଦୁଃଖ ନେ ଥିଲେ ମୁଇଁ ପଲେଇ ଆଏସିଁ ସବୁବେଲେ। ଆଉ ଦେଖନ୍, ଚାଲ ଆଜି ଚଷମା ଟିକେ ପିନ୍ଧମା ଦିଦିର୍। ଦେଖନ୍, ଚଷମା ଟିକେ ପିନ୍ଧିଦେଲି, କେନ୍ତା ଦେଖାଗଲି? ଭଲ୍ ନି ଲାଗବାର୍, ହେଲେ ବି ପିନ୍ଧିଦେଲି ଆଉ। ହଉ ଛାଡ଼, ଫାଇନାଲି ଚା ହେଇଗଲା। ରେଡି? ଚା। ଦିଦିର୍ ଚା ଟିକେ ପିଇଦେମା, କେନ୍ତା ଲାଗୁଛେ ଯେ। ପୁରା ଏକ ନମ୍ବର ହେଇଛେ ଦିଦି, ପୁରା ମସ୍ତ, ପୁରା କଡ଼କ ଚା। ଭଗବାନ, ଏତେ ରାକ୍ଷସ ବାର ଖେଦୁଛେ ଯେ ଆର୍ ନି କହନା। ଦେଖ, ଆଉ ମିତା କାଲି ପଲାବୁ ନା, ଖାଇଦିଥା, ମନ୍ ଦୁଃଖ କରିଦେଲା। ନାଇଁ କାନ୍ ହେଲା କି ହସୁଛୁ, ହସୁଛୁ କି କାନ୍ଦୁଛୁ ଯେ ଜାନି ନି ହେବାର୍। ପ୍ରମିଳା, ଚା କେନ୍ତା ଲାଗଲା? ପୁରା ଏକ ନମ୍ବର ଦିଦି, ପୁରା କଡ଼କ ଚା ହେଇଛେ। ବାଏ ଦିଦି, ବାଏ କରିଦିଅ। ବାଏ। ଆଉ फिर मिलेंगे एक न्यू ब्लॉग में। Okay, bye.